ସବକେ ଜୁହାର। ଚାଲ ଆଏଜ୍ ଆମେ ବନାମା ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବହୁତ ଫେମସ୍ ରେସିପିଟେ, ଯେନ୍ଟା ହଉଛେ କରଡି ଭଜା। ଇତାକେ ବନାବାର୍ ଲାଗି ଇନେ ମୁଇଁ ଗୁଟେ ଲମ୍ବାଟେ କରଡି ନେଇଥିଲି, ଯେନ୍ଟାକି ମୁଇଁ ଏନ୍ତା ଲମ୍ବା ଲମ୍ବା ପତଲା ପତଲା କରି କାଟି ଦେଇଛେଁ। ଇଟାକେ କାଟବାରଟା ତ ସଭେ ହିଁ ଜାନୁଥିବ। କାଟଲା ପରେ ଇଟାକେ ମୁଇଁ ଦୁଇ ତିନି ଥର ପାଏନ୍ଥି ଧୁଇ ଦେଇଥିଲି। ଇନେ ମୁଇଁ ପାଏନ୍ ଟିକେ ଗରମ କରିଛେଁ। ଆଉ ଗ୍ୟାସ୍ର ଫ୍ଲେମ୍ ମିଡ଼ିୟମ୍ ରଖମା। ଇଥି ସବୁ କରଡିକେ ଦେଇଦେମା, ଟିକେ ବାକି ନୁନ୍ ଦେମା, ଟିକେ ହଲ୍ଦି ଦେମା ଆଉ ଭଲ୍ କରି ମିକ୍ସ କରିକିରି ଢାପି ଦେମା ଆଉ ଢାପିକିରି 4-5 ମିନିଟ୍ ଇଟାକେ ଭଲ୍ କରି ଫୁଟେଇ ଦେମା ମିଡ଼ିୟମ୍ ଫ୍ଲେମ୍ଥି। ହେତ୍କି ବେଲ୍ ତକ୍ ଏନେ ଗୁଟେ ମସଲା ରେଡ଼ି କର୍ମା। ଦୁଇଟା ଶୁଖା ମିର୍ଚା ଦେଇଛେଁ, ଟିକେ ବାକି ଲେସୁନ୍, ଟିକେ ଅଦା, ଗୁଟେ ପିଆଜ ଦେମା। ତାପରେ ଇନେ 2 ଚାମଚ ସୁର୍ସୋ ଦେମା ଆଉ 1 ଚାମଚ ଜିରା ଦେମା। ଆଉ ତାପରେ ଏଥି ଯେତ୍କି ଦରକାର ଟିକେ ପାଏନ୍ ଦେଇକିରି ତାକେ ଭଲ୍ କରି ଗ୍ରାଇଣ୍ଡ କରିଦେମା। 4-5 ମିନିଟ୍ ପରେ ଦେଖଉଛେଁ, ଇନେ ଦେଖ, କରଡିଟା ଟିକେ ସିଝି ଯାଇଛେ। ତ ଇତାର୍ ପାଏନ୍ନୁ ଇତାକେ ଭଲ୍ କରି ଛାନିଦେମା, ସବୁ ପାଏନ୍କେ ଆମେ ପକେଇଦେମା। ଏଛେନ୍ କଢ଼େଇ ଗରମ କର୍ମା, 2-3 ଚାମଚ ତେଲ୍ ଗରମ କର୍ମା। ତେଲ୍ ଗରମ ହେଇଗଲେ ଟିକେ ସୁର୍ସୋ ଫୁଟେଇଦେମା ଆଉ ଗ୍ରାଇଣ୍ଡ କରି ରଖିଥିବା ମସଲାକେ ଦେଇଦେମା। ଆଉ ମିଡ଼ିୟମ୍ ଫ୍ଲେମ୍ଥି ମସଲାକେ ଭଲ୍ କରି ଭାଜିଦେମା। ବେଶୀ ଟାଇମ୍ ଭାଜି ନି ଲାଗେ, 2ନୁ 3 ମିନିଟ୍ ତକ୍ ଇତାକେ ଭାଜ୍ମା ମିଡ଼ିୟମ୍ ଫ୍ଲେମ୍ଥି। ଇଟା ଦେଖ, ଶୁଖିଗଲାନ ମସଲାଟା, ତେଲ୍ଟା ପୁରା ବାହାର୍ ଆସିଗଲାନ। ତ ଏଛେନ୍ ଟିକେ ଦେମା 1 ଚାମଚ ମିଟ୍ ମସଲା, ଅଧା ଚାମଚ ଦେମା କଶ୍ମୀରୀ ଲାଲ୍ ମିର୍ଚ, ଅଧା ଚାମଚ ଦେମା ହଲ୍ଦି ପାଉଡର। ଗୁଟେ ବଡ଼୍ ସାଇଜ୍ର ଟମାଟର୍କେ ଇନେ ଲମ୍ବା ଲମ୍ବା ପତଲା ପତଲା କାଟିକିରି ଇନେ ଦେଇ ଦେଇଛେଁ। ଏଟାକେ ଭଲ୍ କରି ମିକ୍ସ କର୍ମା। ତାପରେ ଆମେ ଯେନ୍ କରଡି ସିଝେଇକରି ରଖିଥିଲା, ସେ କରଡିକେ ଇନେ ଦେମା। ଟେଷ୍ଟ ହିସାବଥି ଇନେ ନୁନ୍ ଦେଇଦେମା। କରଡିକେ ଟିକେ ସିଝେଇକରି ବନାଲେ ବଢ଼ିଆ ଲାଗ୍ସି। ଏନ୍ତା କିଏ କିଏ ବନାସ, ମତେ କମେଣ୍ଟ କରିକରି ବତାବ। ଏଛେନ୍ ଭଲ୍ କରି ମିକ୍ସ କଲା ପରେ ଢାପିକରି ଇଟାକେ ହେବାର୍ ଲାଗି ଛାଡ଼ିଦେମା। ଯେନ୍ତା ଇଥିର୍ନୁ ସବୁ ପାଏନ୍ଟା ପୁରା ଶୁଖା ହେଇଯିବା ବେଲେ ଗ୍ୟାସ୍ର ଫ୍ଲେମ୍ ଆମେ ଲୋ କରିଦେମା। ଏଛେନ୍ ଇତାକେ ନି ଢାପୁ ଆଉ ଲୋ ଫ୍ଲେମ୍ଥି ଇତାକେ ଉଲ୍ଟେ ପୁଲ୍ଟେ କରି ପୁରା ଲାଲ୍ ହେବାର୍ ତକ୍ ଭାଜିଦେମା। ଇନେ ଦେଖ, ପୁରା ଲାଲ୍ ହେବାର୍ ତକ୍ ଭାଜି ଦେଇଛେଁ। କରଡି ଭଜା ଆମର୍ ପୁରା ରେଡ଼ି ହେଇଗଲା। ତ ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନି ଭୁଲବ। Thank you.